ଆରେ ମା, ତୁଇ କଲେଜରୁ ଆସିଗଲୁ? ଚାଲ୍ ଚାଲ୍, କାଣା ଦୁଟା ଖାଇଦେବୁ, ତୋତେ ଭୋକ୍ କରବା ନ। ଥଉ, ସେ ଆକ୍ଟିଂ କରବା ଦରକାର ନାଇଁନ। ହେନ୍ତା କାଁ ହେଲା କହୁଛୁ? ମୋର୍ ସବୁ ସାଙ୍ଗମାନେ ବାହାରକେ ପିକନିକ୍ ମନାବାର୍ ଲାଗି ଯାଉଛନ୍। ହେଲେ ମୁଇଁ ଗୁଟେ ଏନ୍ତା ଯାଇ ନି ପାରେ, କାହିଁ ମୋର୍ ମାନେ ପଇସା ନାଇଁନ। ହେଲେ ମୁଇଁ ତୋତେ ଏତେ ପଇସା କେନୁ ଆନିକରି ଦେମି? ତମେ ଏତେ ଦିନ ତ ମୋର୍ ଲାଗି କାଣା କରିଛ? ତୋତେ ଛୋଟରୁ ବଡ଼ କନି, ପାଠ ପଢ଼ାନି, ଭଲ୍ ଖାଇବାର୍ ଲାଗି ଦେନି, ଭଲ୍ ପିନ୍ଧବାର୍ ଲାଗି ଦେନି, ଆର୍ କାଣା କରମି? ଥାଉ, ସମକର ମା ବାପା ସମକର ଛୁଆ ଲାଗି କରସନ୍। ହଉ ନେ, ଇ ସୁନା କାନଫୁଲିଟା ନେ, ବିକିଦେବୁ, ଆଉ ଯେତେ ପଇସା ହେବା ତୋ ସାଙ୍ଗ ସାଙ୍ଗେ ତୁଇ ପିକନିକ୍ ଯିବୁ। କାଣା ମାର ସୁନା କାନଫୁଲ ଅପେକ୍ଷା ମୋର୍ ପିକନିକ୍ ଯିବା ବଡ଼ ହେଇଗଲା? ବାପା ଗଲା ପରେ ମା କେତେ କଷ୍ଟ କରିଛେ ମୁଇଁ ଜାନିଛେଁ। ମୋର୍ ମାକେ ଏନ୍ତା କହେବା ନି ଥେଇ। ମା, ମୁଇଁ ବାହାରକେ ବୁଲି ନି ଯାଏ, ମୋର୍ ଭୁଲ୍ ହେଇଗଲା, ତୋତେ ହେନ୍ତା କହେବା ନି ଥେଇ।